ଜୁହାର ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome back to my channel Rubia Sambalpuri Vlog. Happy Independence Day, friends. Finally ଆଜି ସେ ଦିନ ଆସିଯାଇଛେ, ଯେନ୍ ଦିନ କି ଆମର୍ ଭାରତ ମା ଇଂରେଜ ମାନଙ୍କର କବଲରୁ ଶାସନ ମୁକ୍ତ ହେଇଥିଲା, ସ୍ୱାଧୀନତା ହେଇଥିଲା, ସ୍ୱାଧୀନତା ପାଇଥିଲା। ତ ସେ ଦିନକେ ଆସିଯାଇଛେ। ଆଉ ଫ୍ରେଣ୍ଡସ୍, ଏଇଟା ହଉଛେ ସକାଲର 7ର ଭିଡ଼ିଓ। ଆଉ ଏଇଟା ବାବୁ ନିକେ ଯାଉଛେ ସ୍କୁଲ, ତ ତାହାକେ ଆଜ୍ଞା ଏଇଟା ବଟେଇ ନଉଛନ୍, ସ୍କୁଲରେ ତାଙ୍କର ସେଲିବ୍ରେଟ୍ କରବେ। ତ ଏଇଟା ଯାଉଛେ ଆଜି ବାବୁ। ଆଉ ଫ୍ରେଣ୍ଡସ୍, ଏଇଟା ନିକା ଛୋଟେ ଭିଡ଼ିଓ ଅଛେ, ଆଉ ଆପଣମାନେ ଦେଖୁନ୍ ଭିଡ଼ିଓକେ ଲାଷ୍ଟ ତକ୍। ଆଉ ଏଇଟା ଆକ୍ଚୁଆଲି ଆଜି ପୋଷ୍ଟ କରି ହେବା ବେଲେ କରମି, ନା ତ କାଲି ଆପଣମାନେ ଦେଖିବେ ଭିଡ଼ିଓଟା। ଆର୍ କେନ୍ତା ଲାଗ୍ବା ଯେ ବି କମେଣ୍ଟ କରବେ, ଆଉ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ସେୟାର ଟେ କରିଦେବେ, ଆଉ ପ୍ଲିଜ୍ ଟିକେ ମତେ ଆଗକେ ବଢ଼ବାର୍ ଲାଗି ସପୋର୍ଟ କରବେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ବାବୁକେ ବଟେଇ ସାରିଲି, ତାପରେ ଗାଧି ପାଧି କରି ଆସିକରି ଏଇଟା ପୂଜା କଲି। ବୋଇଲେ ମା ପୂଜା କରିଥିଲେ, ମୁଇଁ ଖାଲି ମଙ୍ଗଳବାର ପୂଜା କଲି। ତ ଆଜି ମନ୍ଦାର ଫୁଲ୍ ଦେଖୁନ୍ ବହୁତଟେ ଥିଲା କିନି, ବୋଇଲେ ବହୁତ ସୁନ୍ଦର ଦିଶୁଥିଲେ ମହାପ୍ରଭୁ। ଆଉ ଏଇଟା ବାହାରେ ପୂଜା କଲି ଶିବଲିଙ୍ଗର, ତ ଏଇଟା ମାନେ ବି ଟିକେ ଆପଣମାନଙ୍କ ସାଙ୍ଗେ ସେୟାର କରିଦେଲି। ଫ୍ରେଣ୍ଡ, ସରିଗଲା ପୂଜା ପାଠ ସବୁ। ଆଉ ଇହାଦେ ଯାଉଁ କାଣା କାଣା ହଉଛେ ଆପଣମାନକେ ଦେଖଉଛେଁ। ଏଇଟା ଗରମ ପାଣି ଆଉ ମହୁ ଏଇଟା କାଢ଼ିଥିଲି ପିଇବା ଲାଗି। ଆଉ ଏଇଟା ଦେଖୁନ୍, ଟିକେ ବିନା ପିଆଜ ଲେସୁନ୍ର ଟିକେ ଉପମା ବନାମି, ତ ସେଥିଲାଗି ଏଇଟା କାଢ଼ିଛେଁ, ସୁଜି, ସିମିଆ, ଉପମା। ଆଉ ଏଇଟା ନିକେ ତେଲ୍ ଟିକେ ଦେଇକରି ସୁଜି, ସିମିଆ ଆଉ ବାଦାମକେ ଭାଜିଦମା ଲାଲ୍ କରି। ଆଉ ତାରପରେ ଫେର୍ ତେଲ୍ ଟିକେ ଦେଇକରି ଏଥିରେ ଏଡ଼୍ କର୍ମା ଜିରା ଟିକେ, କରିପତ୍ତା ଆଉ ମିର୍ଚା, ଆଉ ଫେର୍ ଭାଜିଦମା। ଆଲୁ ବି ଏଡ଼୍ କରିକି ଭାଜିଦମା। ଆଉ ଆଲୁରେ ଏଡ଼୍ କର୍ମା ଟିକେ ହଲ୍ଦି ଆଉ ନୁନ୍ ଟେଷ୍ଟ ହିସାବେ। ତାପରେ ଏଇଟା ଭାଜିକି ପାତଲ୍ଘଣ୍ଟା ଗୁଟେ ଦେଇଦମା। ଦେଖୁନ୍, ଭାଜି ହେଇଗଲାନ। ତାପରେ ଆମେ ଏଥିରେ ପାନିକେ ଏଡ଼୍ କରିଦମା। ଆଉ ଏଟା ଫୁଟବା, ଆଉ ତାପରେ ଏଡ଼୍ କର୍ମା, ଚିନି ଦଉଥିଲି ସେଟା। ଆଉ ଏଇଟା ଦେଖୁନ୍, ଆମର୍ ମିଟୁ ମହାରାଜା ବସିକି ଖାଉଛନ୍ ମାଜା। ଆର୍ ବାବୁ ତ ସ୍କୁଲ ଯାଇଛେ, ବାପା ଇଆଡ଼େ ଖାଉଛନ୍। ଏନେ ଅଛନ୍, ଶୁଇଛନ୍। ବାବୁକେ ଛାଡ଼ିକି ଆସିଲେ ଆଉ ଶୋଇ ପଡ଼ିଛନ୍। ଆଉ ଏଇଟା ଦେଖୁନ୍, ଏଟା ସୁଜିକେ ଏଥିରେ ଏଡ଼୍ କରିଦେମା ପାଣି ଫୁଟିଲା ପରେ। ଆଉ ଏଇଟା ହଉଛେ ବାବୁ ସ୍କୁଲରୁ ଆସ୍ଲାନ, ଆଜି ଜଲ୍ଦି ଛୁଟି ହେଲା କିନି, 10 ବଜେ, ତ ସେଟା ଆସ୍ଲାନ ବାବୁ। ଆଉ ଫ୍ରେଣ୍ଡସ୍, ଏଇଟା ତ ଚାଲିଛେ ଘର ଘର ପତାକା ଅଭିଯାନ। ଆଉ ଆମେ କେନେ ପତାକା ଲଗେଇଛୁଁ, ଆପଣମାନକେ ଦେଖେଇଦେମି। ତ ଚାଲୁନ୍ ଦେଖମା। ଆର୍ ଆପଣମାନେ କେନ୍ ଲଗେଇଛନ୍ ଯେ କମେଣ୍ଟ କରୁ। Happy Independence Day to all my friends. ତ ଇହାଦେ ମୁଇଁ ଆର୍ ବାବୁ ଆସିଛୁଁ ଉପରକେ, ବୋଇଲେ ଏଇଟା ସର୍ଟସ୍ ବନାବାର୍ ଲାଗି। ତ ସେ ସର୍ଟସ୍ ଆପଣମାନେ ଦେଖିବାର୍କେ ପାଇବେ। ଆଉ ଦେଖୁନ୍, ଆମର୍ ଉପରର୍ ଭ୍ୟୁ ଟିକେ ଆପଣମାନକେ ଦେଖେଇ ଦଉଛେଁ। ସବୁଆଡ଼େ ପ୍ରାୟ ସବୁ ଜାଗାରେ ନିକେ ଲାଗିଛେ ପତାକା, ତ ସବୁ ଆପଣମାନକେ ଟିକେ ଦେଖେଇ ଦଉଛେଁ। ଘରେ ଘରେ ଫ୍ଲେଗ୍ ଅଭିଯାନ ସମସ୍ତେ ମାନୁଛନ୍ ଆଉ ସମସ୍ତଙ୍କର ଘରେ ଫ୍ଲେଗ୍ ମାନେ ଲାଗିଛେ। ଦେଖୁନ୍, ଏଇଟା ଉପରୁ ଦେଖଉଛେଁ ଆପଣମାନକେ ଭ୍ୟୁ। ସମସ୍ତଙ୍କ, ପ୍ରାୟ ସମସ୍ତେ ଲଗେଇଛନ୍। ଆଉ ସମସ୍ତଙ୍କର ଛାତ ଉପରେ ପତାକା ଲହେରଉଛେ, ତ ବହୁତ ସୁନ୍ଦର ଲାଗୁଛେ। ଆଉ ଦେଖୁନ୍, ଆମର୍ ଉପରୁ ଏଇଟା ତଲର୍ ଭ୍ୟୁ। ଭ୍ୟୁ ଟିକେ ଦେଖୁନ୍। ପୁରା ଉପରକେ ଆସବେ ବୋଇଲେ ନିକେ, ଯେତେବେଲେ ବି ଆସବେ ଫ୍ରେଶ୍ ଲାଗ୍ସି ଏଇଟା ମାନେ ସବୁ ଦେଖିଲେ। ଆଜ୍ଞା ନିକେ ଜଲଖିଆ ନି ଖାନ୍ ତ, ଗାଧି ଯାଇଥିଲେ, ତ ତାଙ୍କୁ ମୁଇଁ ଯାଏସି ଖାଇବାର୍କେ ଦେଇଦେସି। ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ସାଙ୍ଗେ ଆମର୍ ବଲାଙ୍ଗୀରର ମନୋହର ଫିଲ୍ଡର ପ୍ୟାରେଡ୍ ଟିକେ ସେୟାର କରୁଛେଁ। ଆପଣମାନେ ଦେଖୁନ୍। ବୋଇଲେ ଆମେ ତ ଦେଖି ନାଇଁ ଯାଇ କି ମୋର୍ ସାଙ୍ଗଟେ ଯାଇଥିଲେ, ତ ସେ ଟିକେ ପଠେଇଛନ୍ ଭିଡ଼ିଓ, ସେଟା ଏଥିରେ ଟିକେ ମୁଇଁ ଏଡ଼୍ କରିଦଉଛେଁ। ଆପଣମାନେ ଦେଖୁନ୍ କେନ୍ତା ହେସି ଯେ ଇନର୍ ପ୍ୟାରେଡ୍। ଆଉ ଯଦି ନେକ୍ସଟ ଥର କି ଜାନୁଆରୀ 24ରେ ଯଦି ହେବା ସୁବିଧା ବୋଇଲେ ମୁଇଁ ଯାଇକି ଆପଣମାନଙ୍କୁ ପୁରା ଭିଡ଼ିଓ ଦେଖାମି। ତ ଦେଖୁନ୍। ହାଏ ଫ୍ରେଣ୍ଡ, ଆଜିର୍ ଭ୍ଲଗ୍ ନିକେ ମୁଇଁ ଏତ୍କିରେ ରଖୁଛେଁ। ଆର୍ ଆପଣମାନକେ କେନ୍ତା ଲାଗଲା ଯେ ଭ୍ଲଗ୍ଟା କମେଣ୍ଟ କରବେ, ଯଦି ଭଲ୍ ଲାଗଲା ଲାଇକ୍ ସେୟାର କରବେ, ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍ ସେମାନେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ବି କ୍ଲିକ୍ କରବେ, ଯେନ୍ତାକି ମୁଇଁ ଆଗକେ ବନାବା ଭ୍ଲଗ୍ଙ୍କ ନୋଟିଫିକେସନ୍ ଆପଣଙ୍କ ପାଖେ ଯିବା, ଆପଣ ଦେଖିପାରବେ। ତ ରହୁଛେଁ, ନମସ୍କାର, ବାଏ ବାଏ।